ଦୁନିଆର ପହଲା କେତେଟା ଜିନିଷ୍, ଯେନ୍ଟା କି ମୋବାଇଲ ଫୋନ୍, ପହଲା ଫିଲ୍ମ, ପହଲା ଏରୋପ୍ଲେନ୍, ପହଲା ମୋଟରସାଇକେଲ, ଆର୍ ତାର୍ ସାଙ୍ଗେ ପହଲା ଫ୍ରିଜ୍। ଇଟା କେନ ହେଇଥିଲା, କେବେ ହେଇଥିଲା, କେନ୍ତା କରି ହେଇଥିଲା, ଆଜିର ଭିଡ଼ିଓନେ ଆମେ ଦେଖବାର୍ କେ ପାଏମା। ସେଥିର୍ଲାଗି ମୁଇଁ ଆପଣଙ୍କୁ ରିକ୍ୱେଷ୍ଟ କରମି, ଆମର୍ ଚ୍ୟାନେଲ୍ ସମ୍ବଲପୁରୀ ଫ୍ୟାକ୍ଟକେ ଆପଣମାନେ ସବସ୍କ୍ରାଇବ୍ କରିଦଉନ୍ ଆର୍ ପାଖେ ଥିବାର ଘଣ୍ଟି ବେଲ୍କେ ଦବେଇ ଦଉନ୍, ଯାହାର ଦ୍ୱାରା କି ଆମର୍ ନେକ୍ସଟ କେନ୍ସି ଭିଡ଼ିଓ ମାନେ ଛାଡ଼ଲେ ଆପଣମାନେ ତାର୍ ନୋଟିଫିକେସନ୍ ପାଇଯିବେ, ଆମର୍ ଭିଡ଼ିଓ ମାନେ ଆପଣଙ୍କର ନିକେ ପହଲା ଯିବା। ତ ଚାଲୁନ୍ ଦେଖମା ଆଜିର ପହଲା ଫିଲ୍ମ କେନ୍ଟା, ସେଟା କେନ୍ଥି କିରି ହେଇଥିଲା। ହେନ୍ତା ତ ଆମେ ବହୁତଟି ଫିଲ୍ମ ଦେଖିଛୁଁ, national level, international level, Hollywood, Tollywood, Kollywood, ବହୁତ ପ୍ରକାରର ଫିଲ୍ମ ଅଛେ। ଦୁନିଆର ସବୁନୁ ପହଲା ଫିଲ୍ମ କେନ୍ତା କିସମେ ସୁଟିଂ ହେଇଥିବା, ଆପଣମାନେ ଶୁନିକିରି ଆଶ୍ଚର୍ଯ୍ୟ ହେଇଯିବେ ଯେ ଇ ଫିଲ୍ମଟା ମାତ୍ର 15 ସେକେଣ୍ଡରେ ହିଁ ସୁଟିଂ ହେଇଥିଲା। ଇତାର ସୁଟିଂଟା ହେଇଥିଲା ଅଲଗା କ୍ୟାମେରା ଥି, ଯେନ୍ଟା କି ଆମେ କହେସୁଁ ସିଙ୍ଗଲ ମୋସନ୍ ଫିଲ୍ମ ବୋଲିକିରି। ଇ ଫିଲ୍ମଟା ସୁଟିଂ ହେଇଥିଲା କାହିଁ 1878 ମସିହାରେ। ଆର୍ ଇ ଫିଲ୍ମର ସବୁନୁ ବଡ଼ ଖାସିୟତ ହଉଛେ, ଇ ଫିଲ୍ମ ଆମର ଯେନ୍ତା ଟିକଟକ୍ ଭିଡ଼ିଓ, ଯେନ୍ତା ସର୍ଟ ଭିଡ଼ିଓ ମାନେ ବନାସୁଁ ଆମେ, ହେନ୍ତା ଗୁଟେ 15 ସେକେଣ୍ଡ ଥି ବନା ହେଇଥିଲା। ଆଜି ଆମର ଭିଡ଼ିଓର ସେକେଣ୍ଡ ଫ୍ୟାକ୍ଟ, ଦୁନିଆର ପହଲା ମୋଟରସାଇକେଲ। ଆଉ ଇ ମୋଟରସାଇକେଲର ନାଁ ଥିଲା ହିଲଡ୍ବ୍ରାଣ୍ଡ ଓଲ୍ଟନ। ଇ ଗାଡ଼ିର ଓଜନ ମାତ୍ର 50 କେଜି। ଆର୍ ଇ ଗାଡ଼ି ଆପଣମାନେ 1 ଘଣ୍ଟାଥୁ 45 କିଲୋମିଟର ଯାଇପାରବେ। ତାର ଅର୍ଥ 45 କିଲୋମିଟର ପାର୍ ଆୱାର। ଆଜି ଆମର ଇ ଭିଡ଼ିଓର 3 ନମ୍ବର ଫ୍ୟାକ୍ଟ ହେଲା ଦୁନିଆର ସବୁନୁ ପହଲା ମୋବାଇଲ। ଇ ମୋବାଇଲଟା 3 ଏପ୍ରିଲ 1973କେ ଆବିଷ୍କାର ହେଇଥିଲା। ଆମେରିକାର ଇଞ୍ଜିନିୟର ମାର୍ଟିନ କୁପର ଇ ମୋବାଇଲକେ ବନେଇଥିଲେ। ଇତାର ଆଗରୁ ବି ବହୁତଟି ମୋବାଇଲ ମାନେ ଥିଲା, ହେଲେ ସେଟା ରେଡ଼ିଓ ଆକାରେ ଫୋନ୍ ବାଗି ଚଲୁଥିଲା। ଆଉ ସେଟା ପହଲା ଆର୍ମି ମାନେ ଚଲଉଥିଲେ। ଏନ୍ତା ଖାଲି ଆମର ଭିଡ଼ିଓକେ ଦେଖଲେ ନା ହୁଏ, ଏନ୍ତା ଗୁହେର କଥା ମାନେ ଜାନବାର୍ ଲାଗି ଆମର ସମ୍ବଲପୁରୀ ଫ୍ୟାକ୍ଟ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି। ତ ଆସୁନ୍ ଜାନମା ଆମର ଇ ଭିଡ଼ିଓର 4 ନମ୍ବର ଫ୍ୟାକ୍ଟ। 4 ନମ୍ବର ଫ୍ୟାକ୍ଟରେ ଅଛେ ଦୁନିଆର ପହଲା ଏରୋପ୍ଲେନ୍। ଇ ଏରୋପ୍ଲେନ୍ଟା ଦୁଇଟା ଭାଇ ମିଶିକିରି ବନେଇଥିଲେ। ଇତାକେ 17 ଡିସେମ୍ବର 1903 ରାଇଟ୍ ବ୍ରଦର୍ସ ବୋଲିକିରି ଦୁଇଟା ଭାଇ ମିଶି ଗୁଲିକିରି ବନେଇଥିଲେ। ଆପଣମାନେ ଫଟୋରେ ଦେଖବାର୍ ପାଉଥିବେ। ତ ଆମର ଭିଡ଼ିଓ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ଲାଇକ୍, ଖରାପ ଲାଗଲା ଡିସଲାଇକ୍, ଯଦି ଜହ ଭଲ୍ ଲାଗଲା ବେଲେ ସେୟାର। ତ ଆସୁନ୍ ଜାନମା ଆଜିର ଆମର ଭିଡ଼ିଓର 5 ନମ୍ବର। ତ 5 ନମ୍ବର ଫ୍ୟାକ୍ଟରେ ଅଛେ ଦୁନିଆର ପହଲା ଫ୍ରିଜ୍। ଆପଣମାନେ ଶୁନିକିରି ଆଶ୍ଚର୍ଯ୍ୟ ହେବେ, ସେ ଫ୍ରିଜ୍ ବହୁତ ବଡ଼ ଥିଲା। ଇଟାକେ ଦୁଇ ଲୋକ୍ ମିଶିକିରି ବନେଇଥିଲେ ଆର୍ ଇଟାକେ 1959 ମସିହାରେ ବନା ଯାଇଥିଲା। ଇତାର ସବୁନୁ ବଡ଼ ଗୁହେର କଥା ହେଲା ଯେ ଇଟାକେ ଗୁଟେ ଛୋଟ ଛୋଟ ନଏଦ୍ ମାନକୁ ଏନ୍ତା ନେଇକିରି ଟ୍ରାଏଲ୍ କରାହେଇଥିଲା ଯେ ନଏଦ୍ ନ ଫ୍ରିଜ୍ଟା ଲଗାଲେ କେନ୍ତା ହେବା ବୋଲି। ସେ ନଏଦ୍ର ପାଏନ୍ ଥଣ୍ଡା ହେଇକିରି ପରବର୍ତ୍ତୀ ସମୟରେ ସେଟା ବରଫ ହେଇଯାଇଥିଲା। ଆଜ୍ଞା ନମସ୍କାର, ଜୁହାର, ଜୟ ମା ସମଲେଇ। ଆମର ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା ବେଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବାର ଘଣ୍ଟି ବେଲ୍କେ ଦବେଇ ଦେବେ, ଆର୍ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍।